କଳା ଓ କଳାକାର। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଭୀପ୍ସା ସୁପର ପ୍ରଡକ୍ସନର ଇ କାର୍ଯ୍ୟକ୍ରମକେ ଆପଣମାନଙ୍କୁ ସ୍ୱାଗତମ, ନମସ୍କାର, ଜୁହାର। ଆଜ୍ଞାମାନେ, ଇ କାର୍ଯ୍ୟକ୍ରମଟା ଆମର୍ ସିଆନ୍ ସୁଜନ ବରିଷ୍ଠ କଳାକାରମାନଙ୍କର ଏ। ତ ଆଜି ଆମେ ଏନ୍ତା ଜଣେ ବରିଷ୍ଠ କଳାକାରଙ୍କୁ ଭେଟିଛୁଁ, ଯେ କି ଲେଖକ ବି ଆନ୍, ଅଭିନେତା ଆନ୍, ନିର୍ଦ୍ଦେଶକ ବି ଆନ୍। ତ ସେ କଳା ଆଉର୍ ସାହିତ୍ୟର ଖଣି ଖାଦାନ କହେଲେ ବି ଚଲବା। ତ ପହେଲା ଆମେ ଆଜ୍ଞାକର୍ ମୁହଁନୁ ତାକର୍ ପରିଚୟ ଜାନମା। ଆଜ୍ଞା, ଜୁହାର। ଜୁହାର। ଆପଣଙ୍କର ପରିଚୟଟା ଟିକେ ଆପଣଙ୍କର ଦର୍ଶକ ବନ୍ଧୁମାନଙ୍କୁ ନିଜର ଟୁଣେ ପ୍ରଦାନ କରବେ। ଆଜ୍ଞା, ମୋର୍ ନାଁ ହଉଛେ ପ୍ରହ୍ଲାଦ ସେଠ। ଆଜ୍ଞା, ଆଜ୍ଞା। ଗାଁ ପୋଟଟିକରା, ବରଗଡ଼। ବରଗଡ଼। ଏଇଟା ହଉଛେ ମୋର୍ ପରିଚୟ। ଆଉ ମୁଇଁ ତ ଆପଣମାନେ ଆଜ୍ଞା ତ କହେଲେ, ମୁଇଁ ଲେଖାଲେଖି କରସିଁ, ଡ୍ରାମା ଲେଖ୍ସି, କବିତା ଲେଖ୍ସି, ଗଳ୍ପ ଲେଖ୍ସି, ସମାଲୋଚନା ବି କିଛିଟା ଲେଖାଲେଖି କରସି, ଶିଶୁ ସାହିତ୍ୟ ବି କିଛିଟା କରସିଁ। ଆଉ ଅଭିନେତା କହେଲେ ମୁଇଁ ଡ୍ରାମା ଡାଇରେକ୍ସନ୍ ବି ଦେଇଥିଲି ଆଜ୍ଞା, ଆଉ ନିଜେ ପାର୍ଟ ବି କରସି। ଆଜ୍ଞା, ଆଜ୍ଞା। ଇଟା ହଉଛେ ମୋର୍ ଛୋଟ ପରିଚୟ ଆଜ୍ଞା। ବେଲେ ସାହିତ୍ୟର ପ୍ରାୟ ସବୁ ବିଭାଗରେ ଆପଣ କଲମ ଚଲେଇଛନ୍, ଆଉ ସାହିତ୍ୟ ଆରୁ ଆମର ଯେନ୍ କଳା ଦୁଇଟାକେ ଆପଣ ମିଶେଇ ଦେଇଛନ୍ କି ଆଉ କାଣା କହେବେ ଆପଣ? କଳା ଆରୁ ସାହିତ୍ୟର ଗୁଟେ ସମନ୍ୱୟ ରକ୍ଷା କରିଛନ୍, ମତେ ହେନ୍ତା ଲାଗୁଛେ ଆପଣ। ଆଜ୍ଞା, କଳା ବି ସାହିତ୍ୟର ଗୁଟେ ବିଭାଗ ଏ। ଆଜ୍ଞା, ଆଜ୍ଞା, ଆଜ୍ଞା। ଇ ପୃଥିବୀଟା ଗୁଟେ ସାହିତ୍ୟ ହେଲେ ତାର୍ ଗୁଟେ ଭାଗ ହଉଛେ କଳା। ଆଉ ଇନେ ଯାହା ଲୋକ୍ ରହୁଛନ୍ ପୃଥିବୀରେ, ସମସ୍ତେ ହଉଛନ୍ ଗୁଟେ ଗୁଟେ କଳାକାର, ସାହିତ୍ୟର ଗୁଟେ ଗୁଟେ ପୃଷ୍ଠା। ଆର୍ ତାର୍ ପାଠକ ହଉଛୁଁ ଆମେ ମାନେ ଜଣେ ଜଣେ ପାଠକ। ଆଉ କଳା ଆଉ ସାହିତ୍ୟ ଭିତରେ କିଛି ଫରକ୍ ନାଇଁନ, ତାର୍ ମତେ ଲାଗ୍ସି ସମାନ ଜିନିଷଟେ ଆଜ୍ଞା। ଠିକ୍ କହୁଛନ୍। ଖାଲି ଆମକୁ ଦୁହି ଲୋକ ସାଧନା କରବାର୍ ଅଛି, ଆଉ କିଛି ନାଇଁ ଆଜ୍ଞା। କିଛି। ଏଇଟା ହଉଛେ ମୋର୍ ଦୃଷ୍ଟିକୋଣରୁ। ଠିକ୍, ସେ ଜିନିଷ। ଆଉ ମୁଇଁ ଯେତେବେଲେ କଳା ସାଧନା କରବାର୍ ଲାଗି ଇଚ୍ଛା ଲାଗଲା, ମୁଇଁ ତ ଆଉ କୌଣସି ପ୍ରକାର ଲୋକମାନଙ୍କର ସେବା କରବାର୍ ଲାଗି ସକ୍ଷମ ହେଇ ନାଇଁ ପାରିଲି। ଆଜ୍ଞା, ଆଜ୍ଞା। ସେଥିର୍ଲାଗି ମୁଇଁ କଲମ ଧଇଲି, ଆଉ କଲମ ମାଧ୍ୟମରେ କିଛିଟା ମୁଇଁ ସମାଜକେ କହେବାର୍ ଲାଗି ଚେଷ୍ଟା କଲି। ଆଜ୍ଞା, ଆଜ୍ଞା। ଆଉ ସେଥିର୍ଲାଗି ମୁଇଁ କଲମ ଧରିଛେଁ, କବିତା ମାଧ୍ୟମରେ, ଗଳ୍ପ ମାଧ୍ୟମରେ, ନାଟକ ମାଧ୍ୟମରେ, ଦରକାର ପଡ଼ଲେ ବିଭିନ୍ନ ଷ୍ଟେଜ୍କେ ଯାଇକରି ମୁଇଁ ମୋର୍ ମନର୍ କଥା କହିଛେଁ, ସମାଜର୍ କଥା କହିଛେଁ। ଆଜ୍ଞା, ଆଜ୍ଞା। ଆଉ ଆଏବା ସମାଜ ଯେନ୍ତି ସୁଧରବା, ସେଥିର୍ଲାଗି ମୁଇଁ ଲାଗି ପଡ଼ିଛେଁ। ଯାହା ବି ହଉ, ସମାଜକେ ସୁଧରାବାର୍ ଲାଗି, ସମାଜକେ ଗୁଟେ ଦିଗ୍ଦର୍ଶନ ଦେବାର୍ ଲାଗି, ସନ୍ଦେଶଟେ ଦେବାର୍ ଲାଗି ଆପଣ ପ୍ରୟାସ କରିଛନ୍। ତ ଆମେ ଏଛିନି ଯିମା ଆଜ୍ଞା, ଆପଣଙ୍କର ଯେନ୍ କବିତା ଲେଖିଛନ୍, ସେ କବିତାକେ ଯିମା। ତ କେନ୍ତା ହିସାବର କବିତା ଲେଖବାର୍ ଲାଗି ଆପଣ ପସନ୍ଦ କରସନ୍, ସେ ଉପରେ ପଦେ କହୁନ୍ ଆଜ୍ଞା। ମୁଇଁ ସବୁବେଲେ ଚେଷ୍ଟା କରସିଁ, ଆଜ୍ଞା, ଆଜ୍ଞା। ସରଳ ଭାବେ ଯେନ୍ତି ଆମର୍ ସମାଜର ଲୋକମାନେ ବୁଝିପାରବେ, ଆଜ୍ଞା। ଆଉ ସମାଜ ସୁଧାର ଆସ୍ବା, ଆମର୍ ପରିବେଶ ହଉ କି ସାମାଜିକ ଖରାପ ଜିନିଷ ହଉ, ସବୁକେ ମୁଇଁ ଲୋକମାନଙ୍କର ସାମ୍ନାରେ ଥୋଇବାର୍ ଲାଗି ଚେଷ୍ଟା କରସିଁ। ଆଜ୍ଞା, ଆଜ୍ଞା। ହେଥିର୍ଲାଗି ଅନେକ କବିତା ମୋର୍ ଅଛି। ଆଉ ଯଦି ଆପଣ କହେବେ, ଗୁଟେ ଯୁଡ଼େ କବିତା ମୁଇଁ ଯେନ୍ ଆପଣଙ୍କୁ ଶୁନାମି। ଠିକ୍ ଅଛେ, ଆପଣ ଆମର୍ ପ୍ରିୟ ଦର୍ଶକ ବନ୍ଧୁମାନଙ୍କୁ ଯେନ୍ କବିତାଟା ଶୁନାବାର୍ ଲାଗି ଚାହୁଁଛନ୍, ସେ କବିତା ଉପରେ ଟିକେ ସଂକ୍ଷେପରେ କହେବେ, ତାପରେ ଆପଣ କବିତାଟା ଆବୃତ୍ତି କରବେ ଆଜ୍ଞା। ଆଜ୍ଞାମାନେ, ଆଜି ମୁଇଁ ଯାହା ମୋର୍ ଅନୁମାନ ହଉଛେ, ତିନିଟା ଉପରେ ଅତ୍ୟାଚାର ଚାଲିଛେ। ଆଜ୍ଞା, ଆଜ୍ଞା। ଗୁଟେ ହଉଛେ ନାରୀ, ଗୁଟେ ଗୋରୁ, ଆଉ ଗୁଟେ ବୃକ୍ଷ। ବୃକ୍ଷ। ସେଥିର୍ଲାଗି ମୁଇଁ ନାରୀ ସଚେତନ ଲାଗି ନାରୀକେ ଗୁଟେ ମେସେଜ ଦେବାର୍ ଲାଗି କବିତାଟେ ଲେଖିଲି, ଝାରମଲ୍ଲୀକେ ପଦେ। ଝାରମଲ୍ଲୀକେ ପଦେ। ବହୁତ ବଢ଼ିଆ ନାଁ ଦେଇଛନ୍ ଆଜ୍ଞା, ଶିରୋନାମାଟା। ଠିକ୍ ଅଛେ। ଝାରମଲ୍ଲୀ ଲୋ, ତୁଇ ଯେନ୍ ଝାରେ ପତ୍ର ଅଛୁ ଥା, ମୋର୍ କିଛି କହେବାର୍ ନାଇଁନ, ହେଲେ ବନେଇ କରି ଥା। ଝାରମଲ୍ଲୀ ଲୋ, ତୁଇ ଯେନ୍ ଝାରେ ପତ୍ର ଅଛୁ ଥା, ମୋର୍ କିଛି କହେବାର୍ ନାଇଁନ, ହେଲେ ବନେଇ କରି ଥା। ମହକେ ନେ ତୋର୍ ମହକ ସଂସାର ନ, ମହକେ ନେ ତୋର୍ ମହକ ସଂସାର ନ, ନୁରୁଥାଉନ୍ ତତେ ଇନ କିନ୍ଦ୍ରି କିନ୍ଦ୍ରି ଲୁକି। ହେଲେ ଗୁଟେ କଥା ଝାରମଲି, ହେଲେ ଗୁଟେ କଥା ଝାରମଲି, ସୋର୍ କରିଥିବୁ, ଦେଖେଇ ନାଇଁ ହେବୁ ଇ ସଂସାର ନ। ସହି ତ ନାଇଁ ପାରନ୍ ଇ ଅନମୁନସିଏ, ତୁଲି ନେବେ, ଚିରକିଟି କରି ଦଲି ନେବେ ତତେ। ସେତ୍କି ବେଲେ ତାଙ୍କର୍ ଜାତ୍ ନାଇଁ ଯାଏ, ଧରମ୍ ନାଇଁ ଯାଏ। ଅସୁର୍ ଲେଖେ ହସୁଥିବେ, କନଉଥିବେ ଆର୍ କହୁଥିବେ, ଆମେ ମହାତ୍ମା ଗାନ୍ଧୀର୍ ଦେଶର୍ ଛୁଆ, ଅହିଂସା ଆମର୍ ଧରମ୍, ସେବା ଆମର୍ କରମ୍, ସେବା ଆମର୍ କରମ୍, ସେବା ଆମର୍ କରମ୍। ବାଃ, ଚମତ୍କାର। ଯେନ୍ କବିତାଟା ପଢ଼ଲେ, ତାର୍ ଯେନ୍ ଭାବ, ତାର୍ ଭିତରେ ଯେନ୍ ଗୁଟେ ସନ୍ଦେଶ ଅଛେ, ବହୁତ ଚମତ୍କାର ଆଏ, ହୃଦୟସ୍ପର୍ଶୀ ଆଜ୍ଞା। ତ ଏଛିନି ଆମେ ଆପଣଙ୍କର ଯେନ୍ ବହି ଲେଖିଛନ୍, ଯେନ୍ଟା କି ପବ୍ଲିଶ ହେଇଛେ, ପ୍ରକାଶିତ ହେଇଛେ, ସେ ଉପରକେ ଟିକେ ଆମେ ଆସ୍ମା। ଆଉ ଆପଣଙ୍କର କିଛି ବହି ଦେଖୁନ୍, ଯେନ୍ଟା କି ଆପଣ ପବ୍ଲିଶ କରିଛନ୍, ପ୍ରକାଶିତ କରିଛନ୍, ଆମର୍ ଦର୍ଶକ ବନ୍ଧୁମାନଙ୍କୁ ଟିକେ ଦେଖୁନ୍। ଆଜ୍ଞା। ହଁ, ଆପଣ କହନ୍। ଆଜ୍ଞା, ମୋର୍ ପହେଲା ବହି ଗୁଟେ ସମାଲୋଚନା ବହିଟେ, ସେଟା ହଉଛେ ମୋ ଦୃଷ୍ଟିକୋଣରୁ। ଆଚ୍ଛା, ଆଚ୍ଛା। 2 ନମ୍ବର ବହି ଆଜ୍ଞା ଗୁଟେ ନାଟକ୍ ଆଏ, ସମାଜ ଲାଗି ଲେଖା ହେଇଛେ, ସାମାଜିକ ନାଟକଟେ ସମିଆ। 3 ନମ୍ବର ବହି ହଉଛେ ପରିବେଶ ଉପରେ ନିର୍ଦ୍ଧାରିତ ବହିଟା, ଯେନ୍ଟା ପରିବେଶ ଖରାପ ହେଇଯାଉଛେ, ତାହାକେ ବଞ୍ଚାବାର୍ ଲାଗି ଚେଷ୍ଟାଟେ କରାଯାଇଛେ ବହିନ, ସେଟା ହଉଛେ ଉଡ଼ଲା ମେଘ। ଉଡ଼ଲା ମେଘ। 4 ନମ୍ବର ବହିଟା ହଉଛେ ଆଜ୍ଞା, ଇ ହଜି ହଜି ଯାଉଥିବା ଆମର୍ ସଂସ୍କୃତିର୍ ନାଚ୍ ଡାଲଖାଇ ଉପରେ। ଏକଦମ୍ ବଢ଼ିଆ ବହିଟେ। ଲେଖା ହେଇଛେ। ଡାଲଖାଇ, ଯଦିଓ ଆଜି ଡାଲଖାଇ କିଏ ପସନ୍ଦ ନାଇଁ କରବା, ଡାଲଖାଇ ତ କେହି ନାଇଁ ବୁଝି ପାରଲେ। ଡାଲଖାଇ କାଣା ଆଏ ଆଜ୍ଞା ମାନେ? ଡାଲଖାଇ ହଉଛେ ଗୁଟେ ଦେବୀ ଆଏ। ଯେନ୍ ଡାଲଖାଇ ଦିନ୍ଟେ ପୃଥିବୀ ଥିଲା ଆଜ୍ଞା, ଅନାହାର ହେଇଯାଇଥିଲା। ଆର୍ ସେତ୍କି ବେଲେ ଯେନ୍ ଦେବୀଟା ଶାଗ୍ ସବଜି କରିକି ପୃଥିବୀ ବଞ୍ଚେଇଥିଲେ, ସେ ଦେବୀର୍ ନାଁ ହଉଛେ ଶାକମ୍ବରୀ। ଆଉ ତାର୍ ଆମର୍ ସମ୍ବଲପୁରୀରେ ଆଜ୍ଞା ଡାଲଖାଇ ବଲସୁଁ। ସେ ଦେବୀ ଡାଲଖାଇ। ସେଟା ଡାଲଖାଇ ଗାଇବାର୍ ଆଗଥୁଁ ଆମେ ଦୁଇଥର ଡାଲଖାଇରେ, ଡାଲଖାଇରେ କହେସୁଁ। ଏଟା ହଉଛେ ଆଜ୍ଞା, ତାର୍ ପରେ ଯାହା ବି ହଉ, ଜଣେ ସଂସ୍କୃତି ପ୍ରେମୀ ହିସାବେ ଚମତ୍କାର ବହିଟେ ଆପଣ ଲେଖିଛନ୍ ନିହାତି ଭାବେ। ଆଉ ଗୁଟେ ଦୁଇଟା ବହି ବୋଧେ ଆପଣଙ୍କର ହାତେ ଅଛେ। ଆଜ୍ଞା। ସେଟା ବି ଟିକେ ଆମର୍ ଦର୍ଶକ ବନ୍ଧୁମାନଙ୍କୁ ଟିକେ ଦେଖେଇ ଦଉନ୍। ଆଉ ଗୁଟେ ବହି ଲେଖା ହେଇଛେ ଆଜ୍ଞା, ପରହର୍ ଭାତେ କୁକୁର୍ ମାର୍। ଯେନ୍ ବହିରେ ଆଜ୍ଞା, ଇ ବହିଟା ମୋର୍ ଅରିଜିନାଲ୍ ପ୍ଲଟ୍ ନାଇଁ ହେଲେ ବି ନାଟ୍ୟ ରୂପ ଦେଇଛେଁ। ଉଦୟନାଥ ଚନ୍ଦନଙ୍କର ଗଳ୍ପର ଗୁଟେ ନାଟକ, ଗଳ୍ପର ଗୁଟେ ନାଟ୍ୟ ରୂପ, ପରହର୍ ଭାତେ କୁକୁର୍ ମାର୍। ଆଜ୍ଞା, ଆଜି ପରହର୍ ଭାତେ ଆମେ କୁକୁର୍ ମାର୍ ନାଇଁ ହେବାର୍ ଆଜ୍ଞା। ଆଜି ବଡ଼ ଲୋକମାନେ ଆମର୍ ମୌଳିକ ଅଧିକାରକେ ଛଡ଼େଇ ନେଇଯାଇଛନ୍, ଆଉ ଆମର୍ ଭାତେ ଆମକୁ ମାର୍ ଲାଗୁଛନ୍। ତାହାକୁ ତ କ୍ରସ୍ କରି ଆଗ୍କେ ଯାଇ ନାଇଁ ପାରବାର୍। ହେଲେ ଆମେ କଙ୍କାଳମାନେ ଆଜ୍ଞା, ଆମର୍ ମୌଳିକ ଅଧିକାର ନାଇଁ ପାଇକିରି ଆମେ କଙ୍କାଳମାନେ ନିଜେ ନିଜେ ମାର୍ ହଉଛୁଁ। ତାର୍ ଭିତ୍ରି କଥାଟା ଆଜ୍ଞା ଇ ବହିନ ଲେଖା ହେଇଛେ। ଏକଦମ୍ ବଢ଼ିଆ, ତାର୍ କଣ୍ଟେଣ୍ଟଟା ଯେନ୍ ଅଛେ, ନିହାତି ଭାବେ ଏକଦମ୍ ବଢ଼ିଆ ଆଏ। ତ ଆଜ୍ଞା, ଏଟା ତ ଆପଣଙ୍କର ପ୍ରକାଶିତ ପୁସ୍ତକ ଉପରେ ଆପଣ କହୁଥିଲେ। ତ ଆଜ୍ଞା। ଆଉ ଗୁଟେ କବିତାକେ ଯିମା, ତାପରେ ଆପଣଙ୍କର ନାଟକ ସାଇଡ଼୍କେ ଆମେ ଟିକେ ଆସ୍ମା। ଆଉ ଗୁଟେ କବିତା ଆମର୍ ଦର୍ଶକ ବନ୍ଧୁମାନଙ୍କୁ ଆପଣ ଶୁନଉନ୍, ତାକର୍ ମନୋରଞ୍ଜନ ବି ହେବା। ଆଜ୍ଞାମାନେ, ଆଜି ସ୍ୱଚ୍ଛ ଭାରତ ନାଁରେ ସବୁ ଚାଲିଛେ। ଆଜ୍ଞା। ସେଣ୍ଟରରେ ବି କହୁଛନ୍, ଷ୍ଟେଟ୍ରେ କହୁଛନ୍, ସମସ୍ତେ କହୁଛନ୍ ସ୍ୱଚ୍ଛ ଭାରତ। ହେଲେ ଆଜ୍ଞା, ସ୍ୱଚ୍ଛ ଭାରତ ହେବା କେନ୍ତି କରି? ଆମେ ଚାହିଁଲେ ତ ହେବା। ଜଣ ଜଣ ମିଶି ହୁଏ ପରିବାର, ପରିବାର ମିଶି ଗାଁ। ଭାରତ ଆମର ଦେଶ ହେଇଛି ମିଶି ଛୋଟ ଛୋଟ ଗାଁ। ଗାଁ ନିର୍ମଳ କରିବାକୁ ଆମେ କରୁଛୁ ତ ପ୍ରଚାର। କେମିତି ହେବ ଗାଁ ନିର୍ମଳ, କରୁଥିଲେ ହେ ପ୍ରଚାର। ସ୍ୱଚ୍ଛତା ଆମର ବଡ଼ ଦେଉଳ, ସ୍ୱଚ୍ଛତା ଆମର ବଡ଼ ଦେଉଳ, ଜଗନ୍ନାଥ ଆମର ସ୍ୱଚ୍ଛ, ଭାରତ ମା ସ୍ୱଚ୍ଛ ଆମର, ମା ସମଲେଇ ସ୍ୱଚ୍ଛ। ହେଲେ ଜଗନ୍ନାଥ ଦେଶର ସନ୍ତାନ ହେଇ କାହିଁକି ଆମେ ଅସ୍ୱଚ୍ଛ? ବାସ୍, ବାସ୍। ଗାଁ ନିର୍ମଳ କରିବାକୁ ଆମେ କରୁଛୁ ତ ପ୍ରଚାର। କେମିତି ହେବ ଗାଁ ନିର୍ମଳ? ରାସ୍ତା କଡ଼ ଯାହାର ପାଇଖାନା ଘର। ଗାଁ ଗାଁରେ ଅଛି ତ ମଦ ଦୋକାନ, ଗାଁ ଗାଁରେ ତ ଅଛି ମଦ ଦୋକାନ, ରାସ୍ତା ହେଉଛି ଜରିର ଗନ୍ତାଘର। କେମିତି ହେବ ଗାଁ ନିର୍ମଳ, କରୁଥିଲେ ହେଁ ପ୍ରଚାର। ଉନ୍ନତି ନାଁରେ ଦିନକୁ ଦିନ କମ୍ପାନୀ ଡାକି ଏଥି ଛିଞ୍ଚା ହେଉଛି ଜହର। ଉନ୍ନତି ନାଁରେ କମ୍ପାନୀ ଡାକିଛି, ଛିଞ୍ଚାଉଛି ଜହର, କିମିତି ହେବ ଗାଁ ନିର୍ମଳ କରୁଥିଲେ ହେଁ ପ୍ରଚାର। ହେଲେ ଆଜ୍ଞାମାନେ, ଗୁଟେ ଜିନିଷ ଆମକୁ ନିହାତି ଦରକାର ପଡ଼ୁଛେ, ଯେନ୍ଟା କି ନିହାତି ଦରକାର, ସ୍ୱଚ୍ଛରେ ଲକ୍ଷ୍ମୀ, ସ୍ୱଚ୍ଛରେ ସରସ୍ୱତୀ, ସ୍ୱଚ୍ଛରେ ଅଛନ୍ତି ମା ଶକ୍ତି, ସ୍ୱଚ୍ଛ ବିନା ଜୀବନରେ ନାହିଁରେ ଗତି ମୁକ୍ତି। ହୃଦୟ ହେଲେ ସ୍ୱଚ୍ଛ, ଶିକ୍ଷା ହେଲେ ସ୍ୱଚ୍ଛ, ସ୍ୱାସ୍ଥ୍ୟ ହେଲେ ସ୍ୱଚ୍ଛ, ଚିନ୍ତନ ହେଲେ ସ୍ୱଚ୍ଛ, ତେବେ ସିନା ହେବ ଗାଁ ନିର୍ମଳ ସ୍ୱଚ୍ଛ। ଗାଁ ନିର୍ମଳ ସ୍ୱଚ୍ଛ ହେଲେ ସିନା ହେବ ରାଜ୍ୟ ନିର୍ମଳ ସ୍ୱଚ୍ଛ। ରାଜ୍ୟ ନିର୍ମଳ ସ୍ୱଚ୍ଛ ହେଲେ ସିନା ହେବ ଦେଶ ନିର୍ମଳ ସ୍ୱଚ୍ଛ, ଦେଶ ନିର୍ମଳ ସ୍ୱଚ୍ଛ, ଦେଶ ନିର୍ମଳ ସ୍ୱଚ୍ଛ। ସବୁରି ମୂଳରେ ସ୍ୱଚ୍ଛତା, ସବୁରି ମୂଳରେ ଆଜ୍ଞା ସ୍ୱଚ୍ଛତା ହିଁ ରହିଛେ। ସ୍ୱଚ୍ଛତାକେ ଛାଡ଼ିଦେଲେ ଆମର୍ ସଂସ୍କୃତି ନାଇଁ ହେଇପାରେ କି କୌଣସି ସଭ୍ୟତା ବି ତିଷ୍ଠି ନାଇଁ ପାରେ। ତ ସେଟା ଆଜ୍ଞା ଆପଣର ଯେନ୍ ଦୁଇଟା କବିତା ଶୁନାଲେ ଆମର୍ ଦର୍ଶକ ବନ୍ଧୁମାନଙ୍କୁ, ନିହାତି ଭାବେ ମନଛୁଆଁ ଏ। ତ ଏଛିନି ଯିମା ଆପଣଙ୍କର ଯେନ୍ ନାଟକ ଆଡ଼କେ। ତ ଆପଣ ନାଟକ ନିଜେ ଲେଖିଛନ୍, ଅଭିନୟ କରିଛନ୍ ଆଉ ନିର୍ଦ୍ଦେଶନା ବି ଦେଇଛନ୍। ତ ଏନ୍ତା କିଛି ଡାୟଲଗ୍ ଅଛେ କେଁ, ଯେନ୍ଟା ସମାଜର ଲାଗି ଗୁଟେ ସନ୍ଦେଶର ଲେଖେଁ କାମ୍ କରବା, ମନୋରଞ୍ଜନର ଲେଖେଁ କାମ୍ କରବା, ଗୁଟେ ଶିକ୍ଷା ବାଗିର୍ କାମ୍ କରବା? ହେନ୍ତା କିଛି ଯଦି ଡାୟଲଗ୍ ଅଛେ, ଆପଣ ତାହାକେ ପରିବେଷଣ କରୁନ୍। ଆଉ ଆମର୍ ଦର୍ଶକ ବନ୍ଧୁମାନେ ଅପେକ୍ଷା କରିଛନ୍ ଆପଣଙ୍କର୍ନୁ କିଛି ଡାୟଲଗ୍ ଶୁନବାର୍ ଲାଗି। ଆଜ୍ଞା, ଡାୟଲଗ୍ ତ ବହୁତ ଅଛି। ଆଜ୍ଞା। ହେଲେ ମୁଇଁ ଗୁଟେ ବହିର ମୁଖବନ୍ଧଟେ କହୁଛେଁ। ଆଜ୍ଞା। ଆଜ୍ଞାମାନେ, ସମିଆଟେ ସମକର୍ ଲାଗି ଥିସି, ସମିଆର ଚକା କିନ୍ଦ୍ରୁଥିସି। କେତେବେଲେ ତଲ୍ ହେସି ତ କେତେବେଲେ ଉପର୍ ହେସି। ଯେତେବେଲେ ସମିଆ ଚକା ଉପରେ ଥିସି, ମୁନୁଷ୍ଟେ ମୁନୁଷ୍ଟାକେ ମୁନୁଷ୍ ଲେଖେ ଚିହ୍ନି ନାଇଁ ପାରେ। ସେତେବେଲେ ଯେତେବେଲେ ସମିଆର ଚକା ଫେର୍ ତଲ୍ ହେଇଯାସି, ଦେଖ ଦେଖ ବଏଲା ବେଲେ ସବୁ ସରିଯାଇଥିସି। ସେଥିର୍ଲାଗି ସମିଆର ଚକା ଉପରେ ଥାଉ କି ତଲେ ଥାଉ, ମୁନୁଷ୍ଟେ ମୁନୁଷ୍ଟାକେ ମୁନୁଷ୍ ଲେଖେ ଚିହ୍ନି ପାରଲେ ବନେ ହେତା। ଇଟା ଥିଲା ସମିଆର ମୁଖବନ୍ଧର କଥା। ହେଲେ ଇ ଭିତରେ ବହୁତ ଡାୟଲଗ୍ ଅଛି, ସେ ଭିତରେ ଛୋଟେ ଡାୟଲଗ୍ କହୁଛେ ଆଜ୍ଞା। ଆଜ୍ଞା। ଇ ଡାୟଲଗ୍ଟା କହୁଛେ ଆମର୍ ରାଧୁ। ଛୁଆମାନେ ପଚରୁଛନ୍, "ଦାଦା, ଆମେ ପଲେଇଗଲେ ତୁମେ କେନ୍ତା କରବ ଦାଦା?" ରାଧୁ ବୁଢ଼ା କହୁଛେ, ଛୁଆ ହଉଛେ ତାର୍ ଜୀବନ୍ ଏ। ଆଜ୍ଞା, ଆଜ୍ଞା। ଆରେ, ମୁଇଁ ତ ଓଡ଼ିଆଲା ଚରେଇଟେ ରେ। ଇ ଗଛେ ନାଇଁ ହେଲେ ସେ ଗଛେ, ସେ ଗଛେ ନାଇଁ ହେଲେ ଆର୍ ଗୁଟେ ଗଛେ ବସ୍ମି ନ। ମୋର୍ ନା କାଏଁ ଧରା, ଇ ତେନା ଯୁଡ଼ାକ ଯେନ ଛିଡ଼ି ଯିବା, ହେନ ସବୁ ଶେଷ୍ ରେ ବାବୁ, ହେନ ସବୁ ଶେଷ୍, ହେନ ସବୁ ଶେଷ୍। ଇଟା ତ ଥିଲା ଆଜ୍ଞା, ସମିଆର ବହିର ଗୁଟେ ସଂଳାପଟି। ବହୁତ ବଢ଼ିଆ ଗୁଟେ ପ୍ୟାଥେଟିକ୍ ଡାୟଲଗ୍ଟେ ଥିଲା। ଯେ ବି ଶୁନବା ଆଜ୍ଞା, ସେ କାନ୍ଦି ପକାବା। ଚମତ୍କାର ଡାୟଲଗ୍ଟେ ଥିଲା। ତ ସେ ଯାହା ବି ହଉ, ଆପଣ କମ୍ ଟାଇମ୍ ଭିତରେ ବହୁତ କିଛି ଦେଖାବାର୍ ଲାଗି ପ୍ରୟାସ କରିଛନ୍, ବହୁତ କିଛି ଦେଖେଇଛନ୍ ବି। ସେଥିର୍ଲାଗି ଆମର୍ ଶ୍ରୋତା ବନ୍ଧୁମାନେ ବି ନିଶ୍ଚିତ ଭାବେ ଖୁସ୍ ହେଇଛନ୍। ଆଉ ଏଥିର୍ଲାଗି ଆପଣଙ୍କୁ ବିଶେଷ ବିଶେଷ ଧନ୍ୟବାଦ। ନମସ୍କାର। ପ୍ରିୟ ଦର୍ଶକ ବନ୍ଧୁ, ଆଜ୍ଞା ଥିଲେ ପ୍ରହ୍ଲାଦ ସେଠ, ଆଉ ତାକର୍ନୁ ବହୁତ କିଛି ଆମେ ଆଜି ଶିଖ୍ଲା। ତ ଏନ୍ତା ନୂଆ ନୂଆ ପ୍ରୋଗ୍ରାମ୍ ଉପଭୋଗ କରବାର୍ ଲାଗି ଆପଣମାନେ ଆମର୍ ସାଙ୍ଗେ, ଆମର୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇକିରି ଥାଉନ୍। ଲାଇକ୍ କରୁନ୍, ଭ୍ୟୁ ଦଉନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ଆମକୁ ଉତ୍ସାହିତ କରୁନ୍। ଆଜିର କାର୍ଯ୍ୟକ୍ରମଟା ଆମେ ଇନ ରଖ୍ମା। ନମସ୍କାର, ଜୟ କଳା।